ହାଏ ଫ୍ରେଣ୍ଡସ୍, ଜୁହାର। ଆପଣମାନକେ ସବକେ ମୋର୍ ଚ୍ୟାନେଲକେ ସ୍ୱାଗତ କରୁଛେଁ। ତ ଇଟା ହଉଛେ ଫ୍ରେଣ୍ଡସ୍ 23 ତାରିଖର ଭିଡିଓ, ବୋଲେ କି ଶନିବାର ଦିନରଟା। ଆଉ ଇଟା ଦେଖୁନ୍, ଏନ୍ତା ଭିଡିଓଟେ ଆପଣମାନେ ଏଭେ ଦେଖବାର୍ କେ ପାଉଛନ୍ କି ନି ପାଇବାର୍ ଯେ କମେଣ୍ଟ କରିକିରି ବତାବେ। ମୁଇଁ ତ ନାଇଁ ଦେଖବାର୍ ତେଲ୍। ଯେତେ ଗାଁ ଗହଲି ହଉ କି ଯେତେ ଗହଲି ଗାଁ ବି ହଉ, ଆଉ ଢେଙ୍କି ହିଁ ଦେଖବାର୍ କେ ନାଇଁ ମିଲବାର୍ ନ। ତ ଆମର୍ ଗାଁ ଥି ଇଟା ତିନ୍ ଚାର୍ ଘରେ ଅଗ୍ରିଆ ଘର୍ ଅଛନ୍, ବେଲେ ସେମାନେ ଇଟା ଗାଡ଼ିଛନ୍ ଢେଙ୍କି। ତ ଇଟା ଚୁନା କୁଟି ଯାଇଛନ୍, କାଁଥି ଲାଗି ବେଲେ ଆମେ ଯଉଛୁଁ 24 ତାରିଖ ଆମର୍ ଗାଁ, ବେଲେ ମୁଇଁ ଯଉଛେଁ ଆମର୍ ଶାଶ୍ ଘର୍। ତ 6 ମାସ୍ ରହୁନ୍ କି ବର୍ଷେ ରହୁନ୍, ଦିନେ ନା ଦିନେ ତ ଯିବାର୍ କେ ପଡ଼୍ସି। ଆଉ ଇଟା ଦେଖୁନ୍, ଆମର୍ ତିହାରଟେ ହଉଛେ, ସବସେ ବଡ଼୍ ତିହାର୍ ନୂଆଖାଇ ତିହାର୍। ଆଉ ମା ଘରେ ଆଉ ରହି ହେବା କେଁ? ବେଲେ 24 ତାରିଖ ଇଟା ଆମେ ଯିମୁ ନ। ଦେଖୁନ୍ ତ 6 ମାସ୍ ହେଇଗଲା, ଆଉ 6 ମାସ୍ ଭିତରେ ଦେଖୁନ୍ ମୋର୍ ମା ଖରାପ୍ ହେଇକିରି ଛୁଆଟେ ବି ହେଇଗଲାନ। ତ ଇ ବର୍ଷ ଇଟା ଅଛୁଁ ବେଲେ ଯେନ୍ତା ହଉ ତ ଯିବାର୍ କେ ପଡ଼ବା। ତ ଇଟା ସମସ୍ତେ ଲାଗି ପାଗି କରି ଦେଖୁନ୍ ବନଉଛନ୍ ପିଠା, ଅରସା ପିଠା, ମୋର୍ ସୁରମା, ମୋର୍ ଭାଇ ବଟେ ଆଉ ମୋର୍ ବୋହୁ ଦୁଇଟା। ବେଲେ ଯେତେବେଲେ ମୋର୍ ପିଠା ଖୁଆ ହେଲା କିନି, ମୋର୍ ମା ହେତେବେଲେ ଜିଇଁ ଥିଲା ତେଲ୍, ତ ହେତେବେଲେ ଯେନ୍ ପିଠା ବନାଲି ବିଗଡ଼ି ଯାଇଥିଲା, ହେଥିର୍ ଲାଗି କିନି ଆଜକା ସମସ୍ତେ ଇଟା ଲାଗି ପାଗି କରି ଚାରି ଜଣ ବସିକିରି ବତର୍ ଦେଖୁଛନ୍ ଆଉ ପିଠା ବନଉଛନ୍। ଆଉ ଦୁଇଥର କରି ବନଉଛନ୍, କାଏଁଯେ କି ପହଲାଟା ଯଦି ବିଗଡ଼ି ବି ଯିବା ବେଲେ ଦୁଇ ନମ୍ବର ଥର ଭଲ୍ ହେବା, ଥରେ କରଟା ସେ ନାଇଁ ବିଗିଡ଼ବା ବୋଲିକରି ଅଧା ଅଧା କରି ବନଉଛନ୍। ଇଟା ଦେଖୁନ୍, ଗୁର୍ ହେଲାନ କି ନାଇଁ ବୋଲିକରି ଇଟା ବତର୍ ଦେଖା ଚାଲିଛେ, ବତର୍ ଦେଖୁଛନ୍ ସବେ ଘାଏ ଘାଏ। ଆଉ ଇଟା ଚାପେ ବନେଇ ବି ସାରଲେନ। ଦେଖୁନ୍, ଇ ସବୁ ଦେଖିକରି କିନି ମତେ ଏନ୍ତା ଲାଗୁଥିଲା, ଏତେ ଦୁଃଖ ଲାଗୁଥିଲା। 6 ମାସ୍ ହେଇଗଲେ କି ବର୍ଷେ ହେଇଗଲେ ବି କିନି ଯେତେବେଲେ ଯିବାର ଟାଇମ୍ ଆଇଲେ, କାଏଲ୍ ଆଇଥିଲି ଆଉ ଆଜ୍ ପଲଉଛେଁ ବାଗିର୍ ଲାଗ୍ସି ମତେ। ଏତେ କାନ୍ଦି ଲାଗୁଥିଲା। ଇହାଦେ ମୋର୍ ମା ଥିଲେ ପୁରା ଏତେ ଔଷଧ ଆଉ ଏତେ ବେଲେ ଫେର୍ ଘାଏ ଇଟା ମୋର୍ ସେ ବଟାବାର୍ ଟାଇମ୍ ବାଗିର୍ ହେଇଯାଇଥିତା, ଆର୍ ହେନ୍ତା ଆଏନ। କାଣା ଆର୍ କହେମି? ତ ଦେଖୁନ୍, ଇଟା ଚାପେ ବନେଇ ସାରଲେନ, ଆଉ ଇଟା ଦୁଇ ନମ୍ବର ଚାପ୍ ଇଟା ବନଉଛନ୍ ବେଲେ ଜତନି ଘାଣ୍ଟୁଛନ୍। ଆଉ ଚିନିର ଅରସା ମତେ ହେତେ ଭଲ୍ ନାଇଁ ଲାଗେ। ମତେ କାଣା, ଆମର୍ ଘରେ କେହି ପସନ୍ଦ ନାଇଁ କରନ୍, ହେତେ ଭଲ୍ ନାଇଁ ଲାଗେ। ତ ହେଟା ଦୁହିଟା ଗୁରର ଅରସା ବନଉଛନ୍। ଦେଖୁନ୍ ଫ୍ରେଣ୍ଡସ୍, ଏଟା ମୁଇଁ ପ୍ୟାକିଂ ଆମର୍ ଚାଲିଛେ, ଷ୍ଟାର୍ଟ ହେଇଗଲାନ। ଅଧା ତିଆ ତ ମୁଇଁ କରିଦେଲିନ, ବାକି ସବୁ ପଡ଼ିଛେ। ହେଟା ଗୁଟେ ବ୍ୟାଗ୍, ତାର୍ ପରେ ନନୀର୍ ସାମାନ ପତର୍ ହେଟା ସବୁ। ଆଉ ହେତି ହେ ଗୁଟେ ଟ୍ରଲି ବ୍ୟାଗ୍ ଥି ନନୀର୍ ସାମାନ ଅଛେ ଖାଲି, ଆଉ ଇ ବାକି ବ୍ୟାଗ୍ ମାନକେ ମୋରଟା, ଆଜ୍ଞାଙ୍କରଟା ସବୁ ଭରାଭରିଟା ଚାଲିଛେ, ତାହେଲେ ଇହାଦେ କମ୍ପ୍ଲିଟ୍ କରିଦେମୁ। ତ ଏଟା ଦେଖୁନ୍ ଫ୍ରେଣ୍ଡସ୍, ପୁରା ବେଲ୍ ବୁଡ଼ି ଯାଇଥିଲାନ, ବେଲ୍ ବୁଡ଼ି କାଣା ଅନ୍ଧାର ହେଇଯାଇଥିଲାନ। 2:30 ବଜାନୁ ସମସ୍ତେ ଏଟା କାମ୍ ବୁତା ସାରିକିରି ବସଲେ ଯେ ରନ୍ଧା ବଢ଼ା ବି କେହି ନାଇଁ କରବାର୍ ତେଲ୍, ଏଟା ସାରଲେ କରମୁ ନ ବୋଲିକରି ଅନ୍ଧାର ହେଇଗଲାନ। ଦେଖୁନ୍, ପିଠା ବନା ଚାଲିଛେ ତେଲ୍।